ଜୟ ମା ସମଲେଇ, ସମକୁ ଜୁହାର। ଆପଣମାନଙ୍କର ଚ୍ୟାନେଲ୍ RS ମିଡ଼ିଆକେ ଆପଣମାନକୁ ସ୍ୱାଗତ କରୁଛେଁ। ତ ଚାଲୁନ୍, ଆଜିର୍ ଭିଡ଼ିଓରେ ଜାନମା, ଯେନ୍ଟା କି ଆମର ପଶ୍ଚିମ ଓଡ଼ିଶାର ଗୁଟେ ତାକତ୍ ଆଏ କହେଲେ ଚଲେନ। ତ କେନ୍ ଲାଇନ୍କେ ଆପଣମାନେ ଯିମା, ରୋଡ଼ ଲାଗି ଗରିବମାନଙ୍କର ବହୁତ ବହୁତ କିଛି ହସ୍ପିଟାଲରେ ଅସୁବିଧା ହଉଥିବେ, ସେମାନଙ୍କୁ ସାହାଯ୍ୟ କରବାରଟା, ମାନେ ସବୁ ମାତ୍ରାରେ ଯେ କି ସାହାଯ୍ୟ କରି ଆସିଛନ୍ ଗରିବମାନଙ୍କର ଲାଗି ଖାଲି। ତ ସେ ହଉଛନ୍ ଆମର୍ ମୋର୍ ସମିଆର ରିପୋର୍ଟର ନିବେଶ ପାଣିଗ୍ରାହୀ ସାର୍। ତ ତାଙ୍କୁ ବିନା କିଛି ମାନେ ଦୋଷ ନାଇଁ କରିକିରି, ଷଡ଼ଯନ୍ତ୍ର କରିକିରି ତାଙ୍କୁ ଜେଲ୍କେ ନିଆଯାଇଥିଲା, ଆର୍ ସେ ବର୍ତ୍ତମାନ ଫିରି ଆସିଛନ୍ ଜେଲ୍ରୁ। ବହୁତ ବହୁତ ଖୁସିର କଥା। ଚାଲୁନ୍, ସେ ଭିଡ଼ିଓକେ ରିଏଲିଟି ଦେଖିଦେମା। ଦେଖିପାରୁଥିବେ, ନିବେଶ ସାର୍ ଜେଲ୍ରୁ ଫିରି ଆସିଛନ୍, ଆର୍ ମତେ ତ ବହୁତ ଖୁସି ଲାଗୁଛେ। ଆର୍ ଆପଣମାନଙ୍କୁ କେନ୍ତା ଲାଗୁଛେ, କମେଣ୍ଟରେ ନିହାତି କହେବେ। ଆରୁ ମୋର୍ ଆଡ଼ୁ ତ 100ରୁ 100 ସପୋର୍ଟ ଆଏ, ଆପଣମାନେ ବି ମୋର୍ ହିସାବେ 100ରୁ 100 ସପୋର୍ଟ କରବାର୍ କଥା। ଆପଣମାନଙ୍କୁ 100ରୁ 100 ସପୋର୍ଟ କରବାର୍ ଲାଗି ଅନୁରୋଧ ଯେନ୍ କରୁଛେଁ, ସେଥିର୍ କାରଣ ହଉଛେ, ଦେଖୁନ୍, ଯେତେବେଲେ ଗୁଟେ ପେସେଣ୍ଟ ବେଡ଼୍ରେ ଥିସି ଆରୁ ହସ୍ପିଟାଲକେ ତାହାକେ ମାନେ ଭିତରକେ ଯିବାର୍ ଲାଗି ନି ଦଉଥିସନ୍, ସେ ଟାଇମ୍ରେ ନିବେଶ ଦାଦା ସେ ଜାଗାରେ ପହଞ୍ଚିକରି ସେ ମାନେ ପେସେଣ୍ଟର ସୁବିଧା କେନ୍ତା କରି ହେବା, ସେଟା ଏକା ପବ୍ଲିକ୍କେ ଦେଖାସନ୍ ଆର୍ ସେନେ ବି ସୁବିଧା କରସନ୍। ଯେତେବେଲେ ଗୁଟେ ମାନେ ଇନ୍ଦିରା ଆବାସ ପାଇଥିବା ଲୋକର୍ନୁ ପଏସା ଲାଞ୍ଚ ଖାଇ ନେଇଥିସନ୍ ଆମର୍, ସେନେ ଯାଇକିରି ମାନେ ତଦନ୍ତ କରିକିରି ସେଟା ପର୍ଦାଫାଶ କରବାରଟା ସେ ନିବେଶ ସାର୍ ଏକା ସେଟା ପର୍ଦାଫାଶ କରସନ୍। କେନ୍ ଗାଁରେ ହସ୍ପିଟାଲରେ ବହୁତ ଅସୁବିଧା ହଉଛେ, ମାନେ ସେନେ ତ ହସ୍ପିଟାଲ ବଡ଼ ବନି ଯାଇଛେ, ଲେକିନ୍ ଡକ୍ଟର ଦୁଇଟା କି ତିନିଟା ନଥିବେ, ସେ ଜିନିଷଟା ମାନେ ପବ୍ଲିକ୍କେ ନିବେଶ ସାର୍ ଏକା ଦେଖା। ଆର୍ କେତେଟା ଗାଁ ତ ଏନ୍ତା ବି ଅଛେ, ଯେନ୍ଟା କି ଆମ୍ବୁଲାନ୍ସ ଯିବାର୍ ଲାଗି ବି ରାସ୍ତା ନାଇଁନ, ସେ ଜିନିଷଟା ନିବେଶ ସାର୍ ଏକା ପବ୍ଲିକ୍ରେ ଦେଖାସନ୍। ତ ଏନ୍ତା ଏନ୍ତା ଏକା କିଛି ଭିଡ଼ିଓ ଯେନ୍ ନିବେଶ ସାର୍ ଦେଖେଇ ଦଉଛନ୍, ମାନେ ପବ୍ଲିକ୍କେ। କିଛି ନେତା ମନ୍ତ୍ରୀ ମାନେ ଅଛନ୍, ସବେ ତ ନାଇଁ, ସେମାନଙ୍କୁ ଇଟା ମାନେ ପ୍ରେସର୍ ହେଇଯାଉଛେ। ସେଟା ବୋଧେ ଆମର୍ ଇ କିଛି ନେତା ମନ୍ତ୍ରୀ ତ ଅଛନ୍, ସେମାନକେ ବୋଧେ ଇଟା ଅସୁବିଧା ହେଇଯାଉଛେ। ଆରୁ ସେମାନେ ବୋଧେ ଇଟା ନିବେଶ ସାର୍ଙ୍କର ଉପରେ ଷଡ଼ଯନ୍ତ୍ର କରିକିରି ମାନେ ଜେଲ୍କେ ନେବାର୍ ଚକ୍ରାନ୍ତ କରୁଥିବେ। ମତେ ଇଟା ଡାଉଟ୍ ଲାଗୁଛେ। ଆପଣମାନଙ୍କୁ କେନ୍ତା ଲାଗୁଛେ, ନିହାତି କମେଣ୍ଟ କରବେ। ଜୟ ମା ସମଲେଇ, ଜୟ କୋଶଲ। ଯିଶୁ ଏଠି ସତ ଯଦି ରାମ, ଦୁନିଆରୁ ପାପ ହେବ।